ବନଉଛେଁ ଦେଖ ନୂଆ କିଛି। ତ ତେଲ୍ ଦେଲି ଫାର୍ଷ୍ଟ, ତାର୍ ପରେ ଦେଲି ଜିରା। ଜିରାଟା ଫୁଟିଗଲା, ତାର୍ ପରେ ଦେଲି କଟା ପିଆଜ୍, ତାର୍ ପରେ ଦେଲି କଟା ମର୍ଚି, ଟିକେ ଭାଜି ଦେଲି, ଟିକେ ବ୍ରାଉନ୍ ବ୍ରାଉନ୍ ହେବା। ତାପରେ ଏଇଟା ଦେଲି ହଲ୍ଦି ପାଉଡର, ଏଇଟା ଦେଲି ଜିରା ପାଉଡର, ଦେଲି ଚାଟ୍ ମସଲା, ଏଇଟା ଦେଲି ମର୍ଚି ପାଉଡର, ଏଇଟା ମିକ୍ସ କରିଦେଲି। ତାପରେ ଦେଲି ନୁନ୍। ତାପରେ ଆଲୁକେ ମୁଇଁ ଦୁଇ ତିନିଟା ଆଲୁକେ ସିଝେଇ କରି ଏଇଟା ଚିଟକି ଦେଇଥିଲି ପହେଲାନୁ, ତ ଏଇଟାକେ ଏଇଥି ଦେଇଦେଲି ଆଉ ତେ ଘାଣ୍ଟି ଦଉଛେଁ ସବୁଆଡ଼େ, ଯେନ୍ତା ମିକ୍ସ ହେଇଯିବା ଆଲୁଥି ମସଲା ସବୁ। ତ ଏଇଟା ଦେଖ, ମୁଇଁ ମିକ୍ସ କରିଦଉଛେଁ ସବୁଆଡ଼େ ଭଲସେ। ଏଇଟା ମିକ୍ସ ହେଇଗଲା ଆମର୍। ତାପରେ ଏଇଟା ନେଇଛେଁ ବେସନ୍, ଏ ଗିନାଥି ମୁଇଁ ତିନ୍ ଗିନା ବେସନ୍ ନେଇଛେଁ, ଆଉ ଏକ ଗିନା ଏଇଟା ଚାଉଲ୍ ପାଉଡର ନେଲି। ତାପରେ ଏଥି ଦେଲି ଜିରା, ଧନିଆ ଆଉ ମର୍ଚି ପାଉଡର ଟିକେ ଦେଲି, କଞ୍ଚା ମର୍ଚି ଫେର୍ ଦେଲି। ଆପଣ ଯେତ୍କି ଖାଇବେ ହେତ୍କି ଦେବେ, ସେଟା କମ୍ ବେଶୀ। ତାପରେ ଦେଲି ନୁନ୍। ଆଉ ଏଇଟା ଟିକେ ଟିକେ ପାଏନ୍ ଦେଇକରି ଏନ୍ତା ଇଏ କରବେ। ବେଶୀ ପାନି ପତଲା ହେଇଗଲେ ଭଲ୍ ବନେନି, ତ ଟିକେ ଗାଢ଼ା ହିଁ କରବେ ତାର୍ ଘୋଲ୍କେ। ତ ଏଇଟା କମ୍ କମ୍ ପାନି ଦେଇ ଦେଇ କରି ମୁଇଁ ବନେଇ ପକାଲି। ଏଇଟା ଦେଖୁନ୍, ଏତ୍କି ହେବାର୍ କଥା। ତାପରେ ଅଣ୍ଡା ସିଝେଇ କରି ମୁଇଁ ଏନ୍ତା କାଟି ଦେଇଥିଲି, ଗୁଟେ ଅଣ୍ଡାକେ ଚାର୍ ଚାର୍ ଖଣ୍ଡ। ତ ସେ ଆଲୁ ଯେନ୍ ବନାଲି, ସେ ଆଲୁକେ ଏନ୍ତା ଗୋଲ୍ କରି କରି ଚେପ୍ଟା କରିଦେଲି। ଆଉ ଅଣ୍ଡାର କେଶର ସାଇଡ୍କେ ଭିତର୍ ଆଡ଼େ କରି କରି ଏନ୍ତା ଅଣ୍ଡାର ଆକାର୍ ଦେଇ ଦେଇ କରି ଏଇଟା ଏନ୍ତା ବନେଇ ଦଉଛେଁ। ଏନ୍ତା କରି ଦୁଇଟା ଅଣ୍ଡାକେ ମୁଇଁ କରିଥିଲି, ତ ଆଠ୍ ପିସ୍ ହେଇଥିଲା। ତ ଇଟା ମୁଇଁ ସବୁଟେ ବନେଇ ପକାଲି, ଆଉ ଟିକେ ଆଲୁ ବଚିଗଲା, ସେଟାକେ ମୁଇଁ ଗୁଟେ ହେନ୍ତାନ ଆଲୁ ଚପ୍ ତ ଲାଗି ହେନ୍ତା ବନେଇଦେଲି ଗୋଲ୍। ତ ଇଟା ଦେଖ, ମୁଇଁ ଛାନୁଛେଁ। ବେସନ୍ ଯେନ୍ ବନେଇଥିଲି, ହେ ବେସନ୍ଥି ଏନ୍ତା ଡୁବେଇ ଡୁବେଇକିନା ହେଟେ ଛାନି ଦଉଛେଁ ଏଖେନ୍। ଇଟା ଦେଖ, ମୋର୍ ହେଇଗଲାନ ଗୁଟେ ସାଇଡ୍ଟା, ତ ଆର ସାଇଡ୍ ଆଡ଼େ ଏନ୍ତା ମୁଇଁ ଉଲ୍ଟେଇ ଦଉଛେଁ ସେଟା। ତ ଉଲ୍ଟେଇ ଦେଲି ଇଟା, ଆର ସାଇଡ୍ଟା ବି ଭଲସେ ସିଝିଯିବା। ଇଟା ଦେଖୁନ୍, ମୋର୍ ହେଇଗଲା ଦୁହି ସାଇଡ୍ଟା। ଖାଲି ବେସନ୍ ଦେଲେ କାଁ ହେସି କି ଟିକେ ଲେସ୍ ଲେସ୍ ଟାଇପ୍ର ହେସି, ଚାଉଲ୍ ପାଉଡର୍ ଟିକେ ଦେଇଦେଲେ ପୁରା କ୍ରଞ୍ଚି ବନସି, ମସ୍ତ ଲାଗ୍ସି। ତ ଆପଣ ଯେବେ ବି ବନାବେ, ଏଥି ଚାଉଲ୍ ପାଉଡର୍ ଟିକେ ଜରୁର୍ ଦେବେ। ଆଉ ଏନ୍ତା ଥରେ ବନେଇକରି ଖାଇ ଦେଖୁନ୍, ଆଉ କେନ୍ତା ଲାଗଲା ମତେ କମେଣ୍ଟ କରିକରି ଜରୁର୍ ବତାବେ। Thanks for watching.